ତ ଚାଲ, ଆଜି ଆମେ କରମୁ ରାଉଟର ମେସିନ୍‌ରେ ହୋଲ୍ ଭେଦ୍ କର୍ମା। ଦେଖି ପାରୁଥିବ, ଏନେ ହେବା ଭେଦ୍, ବହୁତ ବଢ଼ିଆ ରହେସି, ଏକ ନମ୍ବର। ଏଟା ତାର ବିଟ୍ ଲାଗିଛେ, ଏ ବିଟ୍ ଅଛେ 2 ଇଞ୍ଚି ଅଛେ, ଏଟା 2.5 ଇଞ୍ଚି ତକ୍ ଭେଦି ହେସି, 5 ଇଞ୍ଚି କବାଟ ଫ୍ରେମ୍ ବି ଭେଦି ପାରବ। ଏଇ ପାସେ ଭେଦା ଯାଏସି। ତ ଚାଲ, ଫଟାଫଟ ଭେଦମା, ଡେରି ନାଇଁ କର ଭିଡିଓକେ। ତ ଭିଡିଓକେ ଲାଇକ୍ ଗୁଟେ, ସେୟାର ଗୁଟେ ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଗୁଟେ କରିଦେବ ନିହାତି ଭାବରେ। ଆର୍ କେନ୍ କେନ୍ ଭିଡିଓ ଦେଖୁଛ ଯେ କମେଣ୍ଟ ଗୁଟେ ବି କରବ। ତ ଦେଖି ପାରୁଥିବ, କେତେ ବଢ଼ିଆ କରି ଭେଦି ହେଇଛେ, ଫୁଲ୍ ଫିନିସିଂରେ। ଟିକେ ଟିକେ ଇନରେ ଖାଲି ସାଇଜ୍ କରିଦେବାର ପଡ଼ବା, ଲଗାବାର ପଡ଼ବା। ବହୁତ ଫିନିସିଂରେ କାମ ହେସି ରାଉଟର ମେସିନ୍‌ରେ। ଟାଇମ୍ ବି ବେଶୀ ନାଇଁ ଲାଗେ, 30 ସେକେଣ୍ଡ ତକ୍ ଲାଗ୍ସି ଗୁଟେ ହୋଲ୍ କରବାର୍ ଲାଗି। ଆଜି ପାଇଁ ଏତିକି, ନେକ୍ସଟ ଭିଡିଓରେ ଦେଖା ହେମା। ଚାଲ, ବାଏ ବାଏ, ଗୁଡ୍ ବାଏ।